ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଆସ ମୁଇଁ କାଣା ବନଉଛେଁ ଦେଖମା। ଫାର୍ଷ୍ଟ ଚାଉଲ୍‌କେ ବୁତରେଇ ଦେମା, ବୁତରେଇ ଦେଇକରି ତାକେ ଶୁଖେଇ ଦେମା। ଦେଖ, ଯେନ୍ତାକି ପାଣି ପୁରା ନିତ୍ରି ଯାଇଥିବା, ହେନ୍ତା କରି ପୁରା ଶୁଖେଇ ଦବ। ଶୁଖେଇ ସାରଲା ପରେ ଚାଉଲ୍‌କେ ନେଇକରି ଗ୍ରାଇଣ୍ଡିଙ୍ଗ କରିଦେମା ଗୁଣ୍ଡ କରି କରି, ଯେନ୍ତାକି ପୁରା ଗୁଣ୍ଡ ହେଇଯାଇଥିବାର ଅଛେ। ଦେଖ, ମୁଇଁ ଇଟା ଗୁଣ୍ଡ କରୁଛେଁ। ଦେଖ, ପୁରା ଗୁଣ୍ଡ ହେଇଗଲା। ଗୁଣ୍ଡ ହେଇସାରଲା ପରେ ସେଟାକେ ଚାଲନିନେ ଦେଖ ଆମେ ଚଲେଇ ଦଉଛୁଁ। ଯେନ୍ତାକି ଗୋଟା ନି ଥିବାର୍ ଅଛେ, ଚାଉଲ୍ ଗୋଟା ନି ଥିବାର୍ ଅଛେ, ଏନ୍ତା କରି ଚଲେଇ ଦେନୁ। ତାପରେ ପାଣି ଆଉ ଚିନି ଦେଇକରି ଚିନି ଶିରା ବନେଇଦେମା। ତାରପରେ ସେ ଚାଉଲ୍ ଗୁଣ୍ଡକେ ପକେଇ କରି ଦେଖ ପିଠଉ ପୁରା ଘାଣ୍ଟି ଦେମା। ଘାଣ୍ଟି କରି ତିଲ୍ ଆଉ ପିଠଉକେ ପିଠା ବନେଇଦେମା। ଦେଖ, ତେଲ୍ ଦେଇକରି ଛାନିଦେମା। ଛଣା ହେଇସାରଲା, ଦେଖ, କିନ୍ତୁ ଛଣା ଚୁଲି ନେ କରିଛେଁ, କାଏଁଯେକି ଚୁଲି ନେ କଲେ ଟିକେ ପିଠା ଫୁଲସି ଆଉ ଟିକେ ଭଲ୍ ହେସି। ହେଥିର୍ ଲାଗି ଚୁଲିରେ କରିଛେଁ। ଗ୍ୟାସ୍‌ରେ କଲେ ଟିକେ ଲେଟ୍ ଲାଗ୍ସି, ଚୁଲିରେ ଟିକେ ଜଲ୍ଦି ହେସି। ତାର୍ ଲାଗି ଆମେ ଚୁଲିନେ କଲୁଁ, ଏଟା ରାତିନେ କରୁଥିଲୁଁ। ଦେଖ, ଦେଖ କେନ୍ତା ଫୁଲିଛେ। ଆଉ ଇଟାକେ ତମେ କାଣା କହେସ କହେବ? ଆମେ ତ ଇଟାକେ ଆରସା ପିଠା ବୋଲିକରି କହେସୁଁ। ଦେଖ, ଆରସା ପିଠା କେନ୍ତା ସୁନ୍ଦର୍ ହେଇଛେ। କେବେ କରବ ଏନ୍ତା ଆରସା ପିଠା, ଏନ୍ତା କରି କରି କହେବ ମତେ, ଖାଏବ କେନ୍ତା ଲାଗ୍ବା। ଦେଖ, 1 କେଜି ଚାଉଲ୍ ନେ ଇଟା ଏତ୍କି ଆରସା ପିଠା ହେଇଛେ। ଦେଖ, ରେଡ଼ି ହେଇଗଲା ଆମର୍ ଆରସା ପିଠା। ଉପରେ ନେ ତିଲ୍ ଟିକେ ଟିକେ ଦେଇଛୁଁ। Thank you.